ଅଛନ୍। ମୁଇଁ ଆର୍ ବାବୁ ଦୁଇ ଜଣ ଗାଧି ସାରିଲୁନ। ଆଉ ଏଟା ବ୍ରେକଫାଷ୍ଟ ତିଆରି। ବ୍ରେକଫାଷ୍ଟରେ ଅଛେ ବାସି ବିରିୟାନୀ ଆଉ ରୁଟି ବନାମା। ରୁଟି ଅଛେ, ରୁଟି ବି ବାସିଟା, ବାକି ଗରମ କର୍ମା। ତମରଟା ସବ ଖାଲି ମୁଇଁ। ନାଇଁ, ମୁଇଁ ଦୁଇଟା ସବ। ମତେ ଟିକେ ଜହ ପାପଡ଼ ବାଲା ବନ କରସୁଁ ମୁଇଁ। ଫ୍ରେଣ୍ଡ ମାନେ, ଲଞ୍ଚର ତିଆରି ସରି ହେଇଗଲାନ। ଭାତ ବସେଇଛେଁ, ଆଲୁ ଦିଟା ଏଥିରେ ପକେଇ ଦେଇଛେଁ। ଏବେ ଏଇଟା ଗ୍ୟାସ୍ ଅନ୍ କରିନ, ପୁଟଲ ଭାଜମା, ପୁଟଲ। ଆରୁ ଉଇଲ୍ କାଟି ଦେଇଛେଁ, ଏଟା ଭାଜମା। ଶାଗ ବାଛି ଦେଲିନ, ଭାତ ହେଇଗଲାନ। ଦେଖୁନ୍, ହଳଦୀ ଗୁଣ୍ଡ, ମସଲା ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍ ସବୁ ଦେଇଦେନି, ଟିକେ ଭାଜିଦେମା। ତେଲ ଗରମ କରିନ, ଉଇଲ୍ କାଟିଛେଁ, ଲେସୁନ୍, ମିର୍ଚା, ଟମାଟୋ ପଛେ କାଟମି। ଆଉ ଏଟା ଆଲୁ ବରି ବେସର କର୍ମା, ଏଥିର୍ ଲାଗି ଆଲୁ ରଖିନିନ। ଆଉ ଦେଖୁନ୍, ଶାଗରେ ଲଗେଇଛେଁ, ମାଖନ୍ ଆଉ ବାଇଗନ୍ ମିଶେଇଛେଁ, ଏବେ ସନ୍ତୁଲିମା। ଉଇଲ୍ ଟିକେ ଭାଜି ହେଇଗଲା, ତ ଏବେ ଏଥିରେ ବରି ଚୁରି କରି ପକେଇଦେମା। ବରି ଭାଜି ହେଇ ସାରିଲା ପରେ ଟମାଟୋ ପକାମା। ଏଥିରେ ତେତେଲ୍ ଟିକେ ବି ପକାମି ମୁଇଁ। ବରି ଭାଜି ହେଇଗଲାନ, ଏଥିରେ ଦେମା ଟମାଟୋ। ଆଉ ଟମାଟୋ ପରେ ଏଜ୍ ୟୁଜୁଆଲ୍ ଦେମା ନମକ। ହେଲା, ଏଟାକେ ଟିକେ ଘାଣ୍ଟି ଦେଇକରି ଦେଖ ଢାପିଦେମା, ପତର୍ ସେଟା ବିଲବାର ତକ୍। ତାପରେ ତରକାରୀ ଖଞ୍ଜା କରୁଁ, ବେସର ରେଡ଼ି କରିନିନ, ଟମାଟୋ ମିଶେଇକରି ବାଟିଦେମି। ଏବେ ଦେମା ଶାଗ୍, ଶାଗ୍ ଦେମା ଟମାଟୋରେ। ଟିକେ ଦେଇକରି ପକେଇଦେନା। ଏବେ କରବା, ସେଥିର୍ ଲାଗି ବରି ଭାଜି ଦେନିନ। ତେଲ ଗରମ ଅଛେ, ଏଥିରେ ଦେଇଦେମା ବେସର, ହଳଦୀ। ଏବେ ତାକେ ଟିକେ ଭାଜମା। ଜହ ବେସରକେ ତ ଜହ ଭାଜବା ନି ପଡ଼େ, ତରକାରୀ ରେଡ଼ି ହେଇଯିବା। ଶୁଇଛନ୍, ମୋର୍ ଜାଗା ଆବରି ଦେଇଛନ୍। ଆଉ ଏନେ ଇ ମହାରାଜକେ ଫୋନ୍ ନି ଦେଇ ଯେ 10 ବଜେନୁ ଶୁଇ ପଡ଼ିଛନ୍ ଖାଇ ପିଇ କରି। ଖରା ଛୁଟିରେ ଏଇଟା ସବୁ ନାଟକ ଚାଲିଛେ। ଓ କାମ୍ ଧାମ୍, କ୍ୟାମେରା ଦେଖିଲେ ଗଦବଦ। ଆଉ ନି ରହନ୍, ଆଉ ନି ରହନ୍। ସତେ କାକେ ପିଟି ଗଲା ବାଗି ଯାଉଛନ୍। ଏକ ସେକେଣ୍ଡ ପରେ ଆଇବେ ଫେର୍ ଇଆଡ଼େ। ଦେଖ, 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 ଦେଖ। ହେଲା, ହେଲା, ଇଚ୍ଛା, ଇଚ୍ଛା, ଦେଖ। ପଲେଇ ଗଲେ ସୋର୍ ବେଲେ। ଗୁଣ୍ଡ, ମିର୍ଚା ଗୁଣ୍ଡ ଟିକେ ଦେଇକରି, ନୁନ୍ ଦେଇକରି ଟିକେ ଘାଣ୍ଟି ଦଉଁ। ଗ୍ୟାସ୍ ଟିକେ ବଢ଼େଇ ଦେସି, ଲାଗି ହଡ଼ବଡ଼ ହେଲେନ। ହେଇଗଲା, ଏଥିରେ ଦେମା ପାନି। ପାନି ହଉଛେ ପଖାଲ ଭାତ, ଆଲୁ ପୋଟଲ ଭଜା, ଆଉ ଗଧ ଶାଗ, ଆଉ ବରି ଆଲୁ ତରକାରୀ, ପୋଟଲ ଭଜା ଖାଲି। ଆଉ ଏଇଟା ଇଆଛେନ୍ ମୁହଁ ଟିକେ ହେଇଗଲାନ, ଝୁଙ୍ଗୁରୁଛେ। ଆର୍ ତଲ୍ ଉପର୍ ହେଇଯାଉଛନ୍, ହେଥିଲାଗି ଦମ୍ ନି ଧରି ବାର୍ ବାର୍ ଖାଇଦେଲେ ଗପ୍ ଗପ୍। ଆଜି ସାର୍ଟ ପିନ୍ଧିକରି, ହେଁ, ହେଁ। ଆମର ଇନର୍ ରାତିର ବାସନ କୁସନ ସବୁ ରାତିର ଲାଗି ମାଜି ସାରିଲିନ। ଟମାଟୋ ଅଛେ, ତରକାରୀ ଅଛେ, ସେଥିରେ ଖାଲି ଟିକେ ତଡ଼କା ମାରମା। ଆଉ ଡିନର ତିଆରି କର୍ମା। ଡିନର ହେବା ରୁଟି ଆଉ ତରକାରୀ। ଆଉ ବାବୁ ପଢ଼ବାର୍ ଷ୍ଟାର୍ଟ କଲାନ। ଛୋଟ ଟମାଟୋ ହେଟା କି ଟିକେ ବଡ଼ ହେଇଗଲା ଯେ ଟମାଟୋ। ଆଜି ଆଲୁ ବରିରେ ଚିଙ୍ଗୁଡ଼ି ଟିକେ ପଡ଼ିଥିଲା, କେନ୍ ବଢ଼ିଆ ଲାଗେ। କି ମୁଇଁ କହେନି ଯେ ତରକାରୀ ଅଛେ, ଖାଲି ତଡ଼କା ମାରମା। ତ ପିଆଜ, ଲେସୁନ୍, ମିର୍ଚା, ଟମାଟୋ ବାଟି ଦେଇଛେଁ। ତ ବେସ ଏଟା ଓଇ ଲେସୁନ୍ ପେଷ୍ଟରେ ହଳଦୀ ଟିକେ ପକେଇ ଦଉଁ, ବେଶୀ ନେଇ, ତରକାରୀରେ ତ ଅଛେ ହଳଦୀ। ବାଟି ଦେନିନ। ଇତନି ଯେ ଲାଇଟ୍ ଜଲେ ହେବା। ତ ଏଥିରେ ଦେଇଦେନା ମସଲା ଗୁଣ୍ଡ, ଚିକେନ୍ ମସଲା ଆଉ ମିର୍ଚା ଗୁଣ୍ଡ। ଏବେ ଏଟାକେ ଆଉ ଟିକେ ଫ୍ରାଏ କର୍ମା, ନୁନ୍ ଟିକେ ଦେଇଦେମା। ନୁନ୍ ଟିକେ ଦେଇଦେମା। ଏନ୍ତା ହେଇଛେ। ସାମାନ ବାହାରୁଛି। ଆର୍ ଇଆଡ଼େ ଇ ଲୋକ୍, ଆର୍ କେତେ 10:30 ହେଲାନ, ଖାଏମା ନ, ଜଲଦି ଆସ। ବତାବାର କଥା କହେସି। ତରକାରୀ। ଚନା ଟିକେ ଜହ ଦିଅ, ଆଲୁ ବି। ହେ ଆଲୁ ମତେ ଦବ, ହେ ବଡ଼ ଆଲୁ ଦିସୁ। କାରିଗରୀ ନୌଟଙ୍କି ଚାଲିଛେ ବାବୁର। ଆର୍ ତାର ବାବା ପୁଛା ମାରବେ ୟା ଚିଙ୍କା। ମାନେ ଆଜିର ବ୍ଲଗ୍ କେନ୍ତା ଲାଗଲା କହେବେ। ରାତି ହେଲାନ, ଆମେ ଶୋଇବାର ତିଆରି କରନୁନ, ତ ଏବେ ଶୋଇମୁ। ବ୍ଲଗ୍ କେନ୍ତା ଲାଗଲା କହେବେ, ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ।